ହ୍ୟାଲୋ, ନମସ୍ତେ, ସତ୍ ଶ୍ରୀ ଅକାଲ, ଆଦାବ। Welcome to another session of Pradhan's Kitchen. ଆଜି ଗୁଟେ ବହୁତ ପୁରୁଣା ରେସିପିଟେ ବନାବାର୍ ଲାଗି ଯାଉଛେଁ, ଯେନ୍ଟା କି ପଶ୍ଚିମ ଓଡ଼ିଶାର ବହୁତ ଫେମସ୍ ରେସିପି ଏ, ଗୁଞ୍ଜି ପିଠା। ଗୁଞ୍ଜି ପିଠାକେ ଆମେ କୁଦୋ ପିଠା ବି ବୋଲସୁଁ, କୁଦୋ ଚାଉଲର ପିଠା, ମିଲେଟ୍ସର ବି ପିଠା କହିପାରସୁଁ ଆମେ। ତ ମିଲେଟ୍ ବହୁତ ଭେରାଇଟିର ମିଲେଟ୍ସ ମିଲସି, ଯେନ୍ଟା କି ଫକ୍ସଟେଲ୍ ମିଲେଟ୍ ହେଲା, କି ହର୍ସଟେଲ୍ ମିଲେଟ୍ ହେଲା, କି ସ୍ମଲ୍ ମିଲେଟ୍ ହେଲା, ଏଥନିକ୍ ମିଲେଟ୍ ହେଲା, କି ଲିଟିଲ୍ ମିଲେଟ୍ ହେଲା। ତ ଆମେ ହେନ୍ତା ମାନେ କେନ୍ସି ଅଲଗା ଟାଇପ୍ର ଅଲଗା ଭେରାଇଟିର ନେବାର୍ ନାଇନ, ହର୍ସଟେଲ୍ ନେବାର୍ ନାଇନ କି ଫକ୍ସଟେଲ୍ ନେବାର୍ ନାଇନ। ସ୍ମଲ୍ ମିଲେଟ୍ ଯେନ୍ଟା ଧୋବ୍ ରଙ୍ଗର ଛୋଟ ଛୋଟ ଦାନା ଦାନା ଥିସି, ସେଟାକେ ଆମେ ୟୁଜ୍ କର୍ମା। ଫକ୍ସଟେଲ୍ ମିଲେଟ୍ କି ହର୍ସଟେଲ୍ ମିଲେଟ୍ ଆମେ ୟୁଜ୍ ନାଇଁ କରୁ। ତ ଗାଁ ମାନକେ ଯେନ୍ଟା କୁଦୋ ଚାଉଲ୍ ମିଲସି, ସେଥି ଆମେ ଇ ପିଠା ବହୁତ ଆସାନୀ ସେ ବହୁତ ଇଜିରେ ବନେଇ ପାର୍ମା। ଆଉ ଯେନ୍ ମାନେ ୱେଟ୍ ଲସ୍ କରବାର୍ ଲାଗି ଚାହେଁସନ୍ କି ଯାହାର ହାଇ BP କି ସୁଗର ଅଛେ, ଇ ରେସିପିଟା ତାକୁ ବହୁତ ବଢ଼ିଆ ଏ। ଆଉ କୁଦୋ ଚାଉଲ୍ ଖାଇବାର୍ ଲାଗି ଚେଷ୍ଟା କରବେ, ଇଟା ଆମର୍ ହେଲ୍ଥ ଲାଗି ବହୁତ ବଢ଼ିଆ ଏ। ଆଉ ଆପଣ ଯୋଉ ମିଲେଟ୍ସ ଖାଇବାର୍ ଟ୍ରାଏ କରବେ, ତ ମାର୍କେଟରେ ତାର୍ ଡିମାଣ୍ଡ ବଢ଼ବା, ଡିମାଣ୍ଡ ବଢ଼ଲେ କୁଦୋ ଚାଉଲର ଭ୍ୟାଲୁ ବି ବଢ଼ବା। ତ ବହୁତ ସାରା ଚାଷୀ ମୁଇଁ ଦେଖିଛେଁ, ବହୁତ ସାରା ଚାଷୀ ଯେନ୍ଟା ମାନେ ଧାନ୍ ଚାଷ୍ କରବାର୍ ଲାଗି ଚେଷ୍ଟା କରସନ୍ କି କପା ଚାଷ୍ କରବାର୍ ଲାଗି ଚେଷ୍ଟା କରସନ୍ କି ଗହମ ଚେଷ୍ଟା କରସନ୍, ତ ସେମାନେ ଆଟଲିଷ୍ଟ କୁଦୋ ଚାଉଲ୍ ବି ବନେଇ ପାରବେ। ତ ଆମେ ଜବରଦସ୍ତି ଯେନ୍ ଗୁଟେ କେନ୍ସି ବି ଯେନ୍ ଜାଗାରେ ନାଇଁ ହଉଥିବା, ଆଉ ସେନୁ ଧାନ୍ ଛଡ଼ା ଅଲଗା କେନ୍ସି ଶସ୍ୟ ନାଇଁ ହଉଥିବା, କୁଦୋ ଶସ୍ୟ ହଉଥିବା, ତ ସେ ଜାଗାରେ ଚାଷୀମାନଙ୍କର୍ ଲାଗି ପ୍ରୋବ୍ଲେମ୍ ନାଇଁ ହୁଏ। ସେମାନେ ବହୁତ ବଢ଼ିଆ ସେ ସେମାନେ ତାଙ୍କର୍ ଜିନିଷ୍ ବିକି ପାରବେ। ଗୁଟେ ଶସ୍ୟ, କୁଦୋ ଶସ୍ୟ ଗୁଟେ ଅଛେ, ଯେନ୍ଟା କି ଆମେ ଗୁଞ୍ଜି ଶସ୍ୟ, ସେଟାକେ ଆମେ ଖାଇଲେ ଆମର୍ ଇଣ୍ଡିଆନ୍ ଖାନାରେ ଯଦି ମିଶେଇ ପାରମା, ତ ବହୁତ ବଢ଼ିଆ ହେବା, ଆଉ ଚାଷୀମାନେ ଇତାର୍ ଲାଗି ବହୁତ ଉପକୃତ ହେବେ। ତ ଇ ରେସିପିଟା ବହୁତ ଇଜି ରେସିପି ଏ, ଆଉ ସମସ୍ତେ ଏଟାକେ ବନେଇ ପାରବେ, କିଛି ମାନେ ଭେରି ମାନେ ଡିଫିକଲ୍ଟ ହିଁ ନାଇଁ ସେ। ତ ଚାଲୁନ୍ ଦେଖମା ଯୋ କେନ୍ଥି ବନାବେ ଯେ ଇ ରେସିପିକେ। ଗୁଞ୍ଜି ପିଠା ବନାବାର୍ ଲାଗି କାଣା ସବୁ ଦରକାର ଏ, ସ୍କ୍ରିନ୍ରେ ଦେଖିପାରୁଥିବେ। ମୁଇଁ ଗୁଞ୍ଜି ଚାଉଲ୍, ଯେନ୍ଟା କି ମିଲେଟ୍ସ ବୋଲସନ୍, ଲିଟିଲ୍ ମିଲେଟ୍, ଇଟା ମାନାର ନେଇଛେଁ 1 କପ୍। ଦେଖିପାରୁଥିବେ, ଗୁଟେ ଛୋଟେ କପ୍ ଅଛେ, ଛୋଟେ କପ୍ରେ କପେ ଗୁଞ୍ଜି ଚାଉଲ୍ ନେଇଛେଁ, ଯେନ୍ଟା କି ମିଲେଟ୍ ବି ବୋଲସନ୍ ଇଂଲିଶରେ। ତ ଛୋଟ୍ ବାଲା ମିଲେଟ୍ ନେଇଛେଁ, ଛୋଟ୍ ଛୋଟ୍ ଯେନ୍ଟା ଥିସି। ବହୁତ ଟାଇପ୍ର ମିଲେଟ୍ ଥିସି, ହର୍ସଟେଲ୍ ମିଲେଟ୍ ଥିସି, ଫକ୍ସଟେଲ୍ ମିଲେଟ୍ ଥିସି। ତ ମୁଇଁ ଛୋଟ୍ ମିଲେଟ୍ ଯେନ୍ଟା ଟିକେ ଧୋବ୍ ଟାଇପ୍ର ଦେଖାଯାଏସି, ସେଇଟା ନେଇଛେଁ। କପେ ନେଇଛେଁ, କପେ ସେଟାକେ ଅଧା ଘଣ୍ଟା ଲାଗି ବତୁରେଇ ଦେଇଛେଁ। ଟିକେ ମୁଗଫଲି ନେଇଛେଁ ଆଉ ଟିକେ ଗୁଡ଼୍ ନେଇଛେଁ। ଗୁଡ଼୍ ଆପଣଙ୍କର ଟେଷ୍ଟ ଅନୁସାରେ ନେବେ। ପହଲା ମୁଇଁ କାଁ କରିବି, ମୁଗଫଲିକେ ଭାଜିଦେମି। ମୁଗଫଲି ଛଡ଼ା ଆପଣ କାଜୁ ବି ନେଇପାରବେ। ଯେତେ ବଢ଼ିଆ ବଢ଼ିଆ ଜିନିଷ୍ ଦେଇପାରବେ, ସେତ୍କି ବଢ଼ିଆ ଏଥି। କାଜୁ ଥିଲେ କାଜୁ ଦେଇପାରବେ, କାଜୁ ଫ୍ରାଏ କରିକିରି ଏନ୍ତା ଟିକେ ଗୁଣ୍ଡ କରିକିରି ଦେଇପାରବେ ଏଥି। ଦେଖିପାରୁଥିବେ, ମୁଗଫଲିକେ ଏଇଟା କଞ୍ଚା ମୁଗଫଲି ତ ଭଲ୍ ନାଇଁ ଲାଗେ, ତ ମୁଇଁ ଟିକେ ଜଷ୍ଟ ଭାଜି ଦଉଛେଁ। ଭାଜି ଦେଲା ପରେ ତାକେ ମୁଇଁ ଗୁଟେ ହେମଦସ୍ତାରେ ଟିକେ ଚୁରି ଦେମି। ଏଟା ଗରମ ଅଛେ, ତ ଟିକେ ଥଣ୍ଡା ହେବାର୍ ଲାଗି ଦେବେ ଟିକେ, ଆଉ ତାରପରେ ସେଟାକେ କାଁ କରବେ, ଟିକେ ଟିକେ ଛୋଟ ଛୋଟ ପିସ୍ କରିଦେବେ, ଦୁଇ ଦୁଇ ଫାଲ୍ କରିଦେଲେ ବି ଚଲବା। ଦେଖିପାରୁଥିବେ, ଏଟା ସାଦା ଆମେ ଯେନ୍ ଘରେ ଯେନ୍ ଅଦା ଲେସୁନ୍ ପେଷ୍ଟ ବନାବାର୍ ଯେନ୍ ରଖିଥିସୁଁ, କି ଆପଣ ଯଦି ପାରବେ ବେଲନା ବାଡ଼ି କି ଗ୍ଲାସ୍ରେ ବି କରିପାରବେ। ବହୁତ ଇଜି ଏ ଏଇଟା, ବେଶୀ ମେହନତ ବି ନାଇଁ ଲାଗେ। ଆଉ ସବୁ ଇଏ ଛୋଟ ଛୋଟ ପିସ୍ କରି ସାରିଲା ପରେ ଯେନ୍ ଛାଲି ଥିବା, ଛାଲିକେ ଟିକେ ଫୁକି ଦେବେ। ଆମେ ଯେନ୍ତା ପାଚରିସୁଁ, ଯେନ୍ତା କୁଲାଥି ପାଚରି ପାରୁଛନ୍ ବୋଲେ ବଢ଼ିଆ ଏ। ତ ଏ ରେସିପିଟା ବହୁତ ଇଜି ଏ। ମୁଇଁ ଗ୍ଲାସେ ପାଏନ୍ ନେଲି, କପେ ଦେଖି ସୋର୍ କରୁଥିବେ, କପେରେ ମୁଇଁ ଗ୍ଲାସେ ପାଏନ୍ ନେଇଛେଁ। ତ ଗୁଟେ ଗ୍ଲାସ୍ରେ ଅଲମୋଷ୍ଟ 3 କପ୍ ପାଏନ୍ ରହେସି, ଜାନିଥିବେ। ତ ଇଟା ମୁଇଁ ଗୁଡ଼୍ ନେଇଛେଁ ଟିକେ ବାଗିର୍, ଅଧା କପ୍ ବାଗିର୍ ଗୁଡ଼୍ ନେଇଛେଁ। କମ୍ ଗୁଡ଼୍ ନେଲେ ବି ଚଲବା। ତାରପରେ ଏ ଗୁଡ଼୍କେ ମେଲ୍ଟ ହେବାର୍ ଲାଗି ଦେବେ। ମୁଇଁ ଇଲାଇଚି କାଁ କରିଛେଁ, ଟିକେ ଚିରି ଦେଇଛେଁ, ଟିକେ ହାତେ ଟିକେ ଖୋଟି ଦେଇଛେଁ ଟିକେ, ଆଉ ସେଟାକେ କାଁ କରିବି, ବାସ୍ନା ଲାଗି ବୋଲିକରି ପକେଇଛେଁ ଏଥି ଗୁଡ଼୍ ପାଏନ୍ରେ। ଗୁଡ଼୍କେ ମେଲ୍ଟ ହେବାର୍ ଲାଗି ଦେବେ। ଗୁଡ଼୍ ମେଲ୍ଟ ହେଲା ପରେ ଯାଇକରି ଆମକୁ ଗୁଞ୍ଜି ଚାଉଲ୍ ଦେବାର୍ ଅଛେ। ଏଥି ମୁଇଁ କାଁ କଲି, ଅଧା ଚାମଚ ନୁନ୍ ପକେଇଦେଲି। ପୁରା ନୁନିଆ ତ, ମାନେ ପୁରା ମିଠା ତ ନାଇଁ ଭଲ୍ ଲାଗେ, ତ ହେଥିଲାଗି ମୁଇଁ ଟିକେ ଜଷ୍ଟ ନୁନ୍ ଟିକେ ବାଗିର୍ ଦେଇଛେଁ। ଅଲମୋଷ୍ଟ ମିନିଟେରୁ 2 ମିନିଟ୍ ଗଲା ପରେ ପାଏନ୍ ଦେଖିପାରୁଥିବେ, ଗୁଡ଼୍ ପାଏନ୍ ଟିକେ ଫୁଟି ଆସୁଛେ। ପୁରା ଆମର୍ ସେ ଯେନ୍ ଲଠା ପାକ୍ ନାଇଁ କରବେ, ଯେନ୍ତା ଆମେ ଯେନ୍ କାକରା ହେଲା କି କେନ୍ସି ଅର୍ସା ପିଠା ହେଲା, ଅର୍ସା ପିଠାର ଯେନ୍ ପାକ୍ କରସନ୍, ହେନ୍ତା ପାକ୍ ନାଇଁ କରବେ। ଜଷ୍ଟ ଫୁଟି ଆସ୍ଲା ପରେ ଗୁଞ୍ଜି ଚାଉଲ୍କେ ଆମେ ପକେଇଦେମା, ଯେନ୍ଟା ଅଧା ଘଣ୍ଟା ଲାଗି ବତୁରେଇଥିଲା, ସେଟାକେ ପକେଇଦେମା। ବହୁତ ଇଜି ରେସିପି ଏ। ଗୁଞ୍ଜି ଚାଉଲ୍ ଖାଇବା ଦ୍ୱାରା ଆପଣଙ୍କର ଯେନ୍ ୱେଟ୍ ଲସ୍ ହେସି ବୋଲସନ୍, ସେଟା ସତ୍ରେ ୱେଟ୍ ଲସ୍ ହିଁ ହେସି। ଆଉ ସୁଗର ଯାହାର ଥିସି, ସୁଗର, ସେମାନେ ଖାଇପାରବେ ଗୁଞ୍ଜି ଚାଉଲ୍, ଗୁଞ୍ଜି ପିଠା ବନେଇକରି କି ଗୁଞ୍ଜିର ଅଲଗା କେନ୍ସି ରେସିପିରେ ଖାଇପାରବେ। ଏଥି କାଁ କଲି ମୁଇଁ, ଯେନ୍ ମୁଗଫଲି ଥିଲା, ମୁଗଫଲି ଛୋଟ ଛୋଟ କରି ଯେନ୍ ଇଏ କରିଦେଇଥିଲି, ଭାଙ୍ଗି ଦେଇଥିଲି, ସେଟାକେ ମୁଇଁ ପକେଇଦେଲି। ଏଥିକେ ମୁଇଁ ଭଲସେ ମିଶାମା ଯାଉଁ। ଅଲମୋଷ୍ଟ 3-4 ମିନିଟ୍ ଯାଏଁ ଏନ୍ଥି ଟିକେ ଫୁଟାମା ତାକେ। ମୁଇଁ ଗୁଟେ ଲିଡ୍‌ରେ ବି କଭର୍ କରିଦେମି, ଯେନ୍ତା କି ଟିକେ ମିଲେଟ୍‌ଟା ଟିକେ ଟିକେ ସିଝବା। ସିଝଲେ କାଣା ହେସି କି ତାର୍ ଗୁଟେ ଅଠା ଟାଇପ୍‌ର ବାହାରସି, ତ ସେଟା ମାନେ ବାଇଣ୍ଡିଂ ଏଜେଣ୍ଟ ଟାଇପ୍‌ର କାମ୍ କରସି। ପିଠା ଯେତେବେଲେ ବନାବେ ବେଲେ ବାଇଣ୍ଡିଂ ଏଜେଣ୍ଟ ଟାଇପ୍‌ର କାମ୍ କରବା। ଅଲମୋଷ୍ଟ 3-4 ମିନିଟ୍ ହେଇଗଲାନ, ଦେଖିପାରୁଥିବେ। ଏଟା ଅଲମୋଷ୍ଟ ପାଏନ୍ ମରି ଆସୁଛେ ପୁରା, ପାଏନ୍ ବିଲକୁଲ ନାଇନ ଇହାଦେ, ଜଷ୍ଟ ଟିକେ ଟିକେ ଅଛେ। ତ ବେଶୀ ପାଏନ୍ ମାରବାର୍ ବି ନାଇନ ଆମକୁ, କମ୍ କମ୍ ଥିଲେ ବି ଚଲବା, ଟିକେ ଟିକେ ପାଏନ୍ ଥିଲେ ବି ଚଲବା, କାଏଁଯେ କି ଆମେ ଯେତେବେଲେ ପିଠା କଲା ଟାଇମ୍‌ରେ ତାକେ ଆମେ ରୋକିକିରି ପିଠଉ ଟାଇପ୍‌ର ହିଁ ବନାବାର୍ ଅଛେ, ତ ବେଶୀ ଫୁଟାବାର୍ ବି ଦରକାର୍ ନାଇନ। ଆଉ ଗୁଞ୍ଜି ହେନ୍ତେ ବି ପିଠା ପୋଡ଼ାଲା ଟାଇମ୍‌ରେ ଆମର୍ ଆଉ ଟିକେ ଯେନ୍ଟା କମ୍ ସିଝି, ମାନେ ନାଇଁ ସିଝିଥିଲେ ବି ଆଉ ଥରେ ସିଝିଯିବା ସେଥି। ତ ମୁଇଁ ଗୁଟେ ବଢ଼ିଆ କଢ଼େଇ ନେଇଛେଁ, ଦେଖିପାରୁଥିବେ, ଏଇଟା କାଷ୍ଟ ଆଇରନ୍‌ର। ମୁଇଁ ଆଗରୁ ବି ମୋର୍ ଚ୍ୟାନେଲ୍‌ର ପହଲାରୁ ବି ଏଇଥି ମୁଇଁ ବହୁତ ସାରା ରେସିପି ବନେଇଛେଁ। ଏଇଟା କାଷ୍ଟ ଆଇରନ୍ ନେଇଛେଁ। ତ ଟିକେ କାଁ କରିବେ, ତେଲ୍ ନେଇଯିବେ, 2-3 ଚାମଚ ତେଲ୍ ନେଇଯିବେ, ଏ ତଲେ ନାଇଁ ଲଟକିବା ବୋଲିକିରି, ଦେଖିପାରୁଥିବେ। ତାରପରେ ମୁଇଁ କାଁ କରିବି, ଯେନ୍ ଗୁଞ୍ଜି ଯେନ୍ ଚାଉଲ୍ ଥିଲା, ସେଟାକେ ମାନେ ଆମେ ଯେନ୍ ମିକ୍ସ ବନେଇଥିଲା, ସେଟାକେ ମୁଇଁ ପକେଇଦେମି ଏଥି, ଧୀରେ ଧୀରେ କରି ପକେଇଦେବି। ତେଲ୍ ଯଦି ପୁରା ଗରମ ଥିବା ଆଉ ଯଦି ପକାବେ ବେଲେ ହାତକେ ତେଲ୍ ଛିଚରିବାର ଚାନ୍ସ ଥିସି, ତ ସେଥିର୍ଲାଗି ତେଲ୍ ପକାଲା ପରେ ସାଙ୍ଗେ ସାଙ୍ଗେ ପକେଇଦେବେ। ତେଲ୍ ଯେନ୍ତା ଗରମ ନାଇଁ ହେଇଥିବା, ତେଲ୍ ଆପେ ଆପ୍ ଲାଷ୍ଟକେ ଗରମ ହେବାନ। ଆମକୁ କିଛି ମାନେ ତେଲ୍ ଗରମ ହେବାର ତକ୍ ୱେଟ୍ କରବାର ନାଇନ। ତ ମୁଇଁ ଏଥି କାଁ କରମି, ଏଟାକେ ଆଟଲିଷ୍ଟ 10-15 ମିନିଟ୍ ଯାଏଁ ଏନ୍ତେ କରି ରଖବାର ଅଛେ, ଏଥିକେ ଢାପି ଦେମି। ଏଟା ବହୁତ ସ୍ଲୋ କୁକିଂ ପ୍ରୋସେସ୍ ହେ, ଆଉ ପୁରା କମ୍ ଆଞ୍ଚରେ ବନାବେ। ଏ ପିଠାକେ ଆପଣ ବାଟିକିରି, ପିଠା ଟାଇପ୍‌ର ଯେନ୍ତା ଆମେ କାକରା ଛାନସୁଁ, ଜତନି ଘାଣ୍ଟଲା ଟାଇପ୍‌ର ଛାନଲେ ବି ଚଲବା, କି ଏନ୍ତା ପୁଡ଼ାଲା ପିଠା କଲେ ବି ଚଲବା, କିନ୍ତୁ ଯେନ୍ ହିସାବରେ ଆପଣଙ୍କୁ ବଢ଼ିଆ ଲାଗୁଛେ, ବନାଲେ ଚଲବା। ମୋର୍ ମା ତ ଏନ୍ତେ ହିଁ ବନାସନ୍, ପୁଡ଼ାଲା ବାଲା ପିଠା ବନାସନ୍, ତ ମୁଇଁ ତାଙ୍କରନୁ ଦେଖିକିରି, ତାଙ୍କରନୁ ଇନ୍ସପାୟାର ହେଇକିରି ଏ ପୁଡ଼ାଲା ବାଲା ପିଠା ବନେଇଛେଁ। ଦେଖିପାରୁଥିବେ, ଅଲମୋଷ୍ଟ ପାଏନ୍ ଯେନ୍ଟା ଥିଲା, ତେଲ୍ ବି ଥିଲା, ଯେନ୍ଟା ଶୁଖିଗଲାନ, ତ ସାଇଡ୍ ସାଇଡ୍‌ରୁ ଆମେ ଉତ୍କିବା ବୋଲିକିରି ମୁଇଁ ତେଲ୍ ଆଉ ଟିକେ ଦେଇଦେଲି। ତାକେ ମୁଇଁ ଢାପିଦେମି, ଆଉ 2 ମିନିଟ୍ ଲାଗି ହେନ୍ତେ ଢାପି ଦେଲା ପରେ ତାରପରେ ମୁଇଁ କାଁ କରମି, ଗ୍ୟାସ୍‌କେ ସୁଇଚ୍ ଅଫ୍ କରିଦେମି, ଆଉ ଟିକେ ଥଣ୍ଡା ହେବାର୍ ଲାଗି ଦେମି। ସାଙ୍ଗେ ସାଙ୍ଗେ ନାଇଁ ଉତ୍କାବି, ସାଙ୍ଗେ ସାଙ୍ଗେ ଉତ୍କାଲେ ଭାଙ୍ଗିଯିବା, ଭାଙ୍ଗିଯିବାର ଚାନ୍ସ ଥିସି। ତ ଟିକେ ଟିକେ ଧୀରେ ଧୀରେ କରି ପୁରା ଅଲମୋଷ୍ଟ କୁଲ୍ ଡାଉନ୍ ହେଲା ପରେ ଯାଇକରି କରବେ। ଏଇଟା ଏଇ ପ୍ରୋସେସଟା ବନାବାର୍ ଲାଗି କମ୍ ସେ କମ୍ ଅଧା ଘଣ୍ଟା ଲାଗ୍ସି। ତ ଦେଖିପାରୁଥିବେ, ଏଇଟା ବହୁତ ବଢ଼ିଆ ସେ ଉପର ଆଡ଼ୁ ବି ସିଝିଗଲାନ, ଉପର ଆଡ଼ୁ ବି ବଢ଼ିଆ ସେ ମାନେ ବଢ଼ିଆ ହେଇଛେ ବି। ତ ଉପର ଆଡ଼େ ମାନେ ଉଲ୍ଟାବାର୍‌କେ ଦରକାର ନାଇନ, ତ ଉପର ଆଡ଼େ ବି ତ କରବା, ସାଦା ପିଠା ଯେନ୍ତା ବନାସୁଁ, ଦୁଇ ଫାଲେ ଆମକୁ ଦେବାର୍‌କେ ପଡ଼୍ସି, ଦେବାର୍ ଦରକାର ନାଇନ। ଥଣ୍ଡା ହେଲା ପରେ ତାକେ କାଁ କରବେ, ଗୁଟେ ଥାଲିଟାକେ ନେଇକରି, ଛୋଟ୍‌ଟେ ଥାଲିଟେ ନେଇକରି ତାକେ ମୁଇଁ ଉଲ୍ଟେଇ ଦେମି। ପିଠା ଆମର ରେଡ଼ି ହେଇଗଲା, ଦେଖିପାରୁଥିବେ। ଏଟା ଉଲ୍ଟଉଛେ ମୁଇଁ, ତ ତଲଫାଲଟା ଟିକେ ପୋଡ଼ିଛେ, କିଛି କଥା ନାଇଁ, ସେ ପୋଡ଼ଲେ ବି ବହୁତ ବଢ଼ିଆ ଲାଗ୍ସି, ପୋଡ଼ାଟା ଖାଇଲେ ଆଉ ବଢ଼ିଆ ଲାଗ୍ସି। ତ ବଢ଼ିଆ ଦିଶୁଛେ, ବହୁତ ସୁନ୍ଦର ଦେଖାଯାଉଛେ। ଏଇ ଟାଇପ୍‌ର ପିଠା ବନାବେ, ମିଲେଟ୍ସର ପିଠା ବନାବେ, ଗୁଞ୍ଜି ପିଠା ଯେନ୍ଟା ବୋଲସନ୍, ଗୁଞ୍ଜି ପିଠା ବନାବେ। ଆଉ ଏଇଟା ଖାଇ ଦେଖିବେ, ଦେଖୁନ୍, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା ଆଉ ଆପଣଙ୍କର ହେଲ୍ଥ ଲାଗି ବି ବହୁତ ବଢ଼ିଆ। Thank you for watching this video. ଜୟ ହିନ୍ଦ, ଜୟ ଭାରତ। ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଏନ୍ତା ନୂଆ ନୂଆ ରେସିପି ଆନବାର୍ ଲାଗି ମୁଇଁ ସବୁବେଲେ ରେଡ଼ି ଥିସି।